ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। କେନ୍ଦ୍ର ଶିକ୍ଷାମନ୍ତ୍ରୀ ଆଉ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନଙ୍କର ଅଧ୍ୟକ୍ଷତା ଥି ଉତ୍ତରାଞ୍ଚଳ ରାଜସ୍ୱ କମିଶନରଙ୍କର ସମ୍ମିଳନୀ କକ୍ଷନ ଆଏଜ୍ ଗୁଟେ ସମୀକ୍ଷା ବୈଠକ ହେଇଯାଇଛେ। ବୈଠକ ଥି ସମ୍ବଲପୁର ଜିଲ୍ଲାନ ପୂର୍ତ୍ତ ବିଭାଗ ଅଧୀନ ଥି ଚାଲିଥିବା ସବୁ ଉନ୍ନୟନ କାମର ସମୀକ୍ଷା କରାଯାଇଛେ। ଇତାର ସହିତ ଜିଲ୍ଲାନ ଅଧା ହେଇକିରି ପଡି ରହିଥିବା ସବୁ ପ୍ରକଳ୍ପର ଭିଲ୍ ସମୀକ୍ଷା କରାଯାଇଥିଲା। ଖାସ୍ କରି ବୁର୍ଲା ସହରନୁ ହୀରାକୁଦକେ ଗୁଟେ ବ୍ରିଜ, ବୁର୍ଲାନ ଗୁଟେ ରିଙ୍ଗ ରୋଡ, ରାଞ୍ଚି ରାସ୍ତା, ଶୀତଳଷଷ୍ଠୀ ଆଘନୁ ସହରର ସବୁ PWD ରାସ୍ତାର ଉନ୍ନତିକରଣ ବାଗିର୍ ଆଠଟା ପ୍ରକଳ୍ପ ଉପରେ ବୈଠକ ଥି ଜୋର ଦିଆଯାଇଥିଲା। ବୈଠକ ଥି ପୂର୍ତ୍ତ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ, ପଞ୍ଚାୟତ ରାଜ ମନ୍ତ୍ରୀ ରବିନାରାୟଣ ନାୟକ, ସମ୍ବଲପୁର ବିଧାୟକ ଜୟନାରାୟଣ ମିଶ୍ର, ଉତ୍ତରାଞ୍ଚଳ ରାଜସ୍ୱ କମିଶନର ସଚିନ ରାମଚନ୍ଦ୍ର ଯାଦବ, ସମ୍ବଲପୁର ଜିଲ୍ଲାପାଳ ସିଦ୍ଧେଶ୍ୱର ବଳିରାମ ବୋନ୍ଦର, ମହାନଗର ନିଗମ କମିଶନର ବେଦଭୂଷଣ ଆଉ SP Mukesh ଭାମୁ ପ୍ରମୁଖ ଯୋଗ ଦେଇଥିଲେ। ଖରା ଦିନକେ ନଜର ଥି ରଖିକରି ରାଏଜେ ଯୁଦ୍ଧକାଳୀନ ଭାବେ ନଳକୁଆଁ ଖୋଲା ଯାଉଛି ବୋଲି ପଞ୍ଚାୟତ ରାଜ ଆଉ ପାନୀୟ ଜଳ ବିଭାଗ ମନ୍ତ୍ରୀ ରବିନାରାୟଣ ନାୟକ କହିଛନ୍। ସମ୍ବଲପୁରନ ସମୀକ୍ଷା ବୈଠକ ଥି ଯୋଗ ଦେବାର ଉତ୍ତରୁ ମନ୍ତ୍ରୀ ଶ୍ରୀ ନାୟକ କହିଛନ୍ ଯେ ରାଏଜେ ଦରକାର ଅନୁସାରେ ନୂଆ ନଳକୁଆଁ ଖୋଲାଯିବା। ମେଗା ପିଇବାର ପାଏନ୍ ପ୍ରକଳ୍ପ ମାନ କାମ କରୁଛେ। ଯେନ୍ଠାନେ ଇ ପ୍ରକଳ୍ପ ମାନ ଫେଲ ମାରୁଛେ କି କିଛି ଅସୁବିଧା ହଉଛେ, ଜଲଦି ସେନକେ ପାଏନ୍ ଯୋଗାବାରକେ ନିର୍ଦ୍ଦେଶ ଦିଆଯାଉଛି ବୋଲି ମନ୍ତ୍ରୀ ଶ୍ରୀ ନାୟକ କହିଛନ୍। ସମ୍ବଲପୁରର ସମଲେଶ୍ୱରୀ ମନ୍ଦିରନ କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଆଏଜ୍ ପୁଲିସର 15ଟା ସ୍ପେଶାଲ ପେଟ୍ରୋଲିଂ ଗାଡ଼ି ଉଦ୍ଘାଟନ କରିଛନ୍। ସେ ଭିତରୁ 12ଟା PCR ଗାଡ଼ି ଥିଲା ବେଲକେ ତିନଟା ଗାଡ଼ି ଗ୍ରାମାଞ୍ଚଳ ଥାନାମାନକେ ଲାଗବା। ଆଧୁନିକ ଜ୍ଞାନକୌଶଳ ଥି ତିଆରି ଇ ଗାଡ଼ି ଅପରାଧ ନିୟନ୍ତ୍ରଣ ଦିଗେ ପୁଲିସକେ ବଢ଼େଟେ ସହଯୋଗ କରବା ବୋଲି ଇ ଉଦେ କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍। ପବିତ୍ର ଶ୍ରୀରାମ ନବମୀ ଆଏଜ୍ ଭକ୍ତି ଆଉ ନିଷ୍ଠାର ସହିତ ସାରା ରାଏଜେ ପାଳନ କରାଯାଉଛେ। ପୁରାଣ ଅନୁସାରେ ଭଗବାନ ବିଷ୍ଣୁଙ୍କର 7 ନମ୍ବର ଅବତାର ମର୍ଯ୍ୟାଦା ପୁରୁଷୋତ୍ତମ ପ୍ରଭୁ ଶ୍ରୀ ରାମଚନ୍ଦ୍ର ଚୈତ ମାସର ନବରାତ୍ରର ଶେଷ ଦିନେ ନବମୀ ତିଥି ଥି ପୃଥିନ ଜନମ ହେଇଥିଲେ। ପ୍ରଭୁ ଶ୍ରୀରାମଙ୍କର ଜନମ ଦିନକେ ହଜାର ହଜାର ବଛର ହେଲା ରାମନବମୀ ଭାବେ ପାଳନ କରାଯାଉଛେ। ସମ୍ବଲପୁରନ ଆଏଜ୍ ରାମନବମୀ ଜାକଜମକ ଥି ପାଳନ କରାଯାଉଛେ। ଏଥିଲାଗି ସମ୍ବଲପୁର ସହର ଆଏଜ୍ ଗଜଗଜେଇ ଯାଉଛେ। ସହରର ଚାରିଆଡେ ହନୁମାନ ଝଣ୍ଡା ଆଉ ଗେରୁଆ କପଡ଼ା ଲାଗିଥିବାର ବେଲେ ଜୟ ଶ୍ରୀ ରାମ ଧ୍ୱନି ଥି ସହର କମ୍ପି ଉଠୁଛେ। ଆଏବା 14 ତାରିଖ ଦିନ ହନୁମାନ ଜୟନ୍ତୀ ଲାଗି ବ୍ରୁକସିଲର ରାମ ମନ୍ଦିରନୁ ହଜାର ହଜାର ଭକ୍ତ ଗୁଟେ ମୋଟର ସାଇକେଲ ରେଲି ଥି ସହର ବୁଲିଛନ୍। ଇ ରେଲି ଗଙ୍ଗାଧର ମଣ୍ଡପନ ପହଞ୍ଚବାର ଉତରୁ ଗୁଟେ ସଭା ହେଇଛେ। ହନୁମାନ ଜୟନ୍ତୀ ସମନ୍ୱୟ ସମିତିର ସଭାପତି ବିଧାୟକ ଜୟନାରାୟଣ ମିଶ୍ରଙ୍କ ନେତୃତ୍ୱ ଥି ଇ ବିଶାଳ ରେଲି ବାହାରିଥିଲା। ସେନ୍ତା ସମ୍ବଲପୁର ସହରନ ପହେଲା ଥର ଲାଗି ଆଏଜ୍ ଜାକଜମକ ଥି ଶ୍ରୀରାମ ନବମୀ ଉତ୍ସବ ପାଳନ କରାଯାଉଛେ। ଇ ଉଦେ ଶ୍ରୀରାମ ଜନ୍ମୋତ୍ସବ ସମିତି ତରଫୁ କ୍ଷେତ୍ରାଜପୁର ରେଲ ଷ୍ଟେସନନୁ ଗୁଟେ ବଢ଼େଟେ ଶୋଭାଯାତ୍ରା ବାହାରିଛେ। ଶୋଭାଯାତ୍ରା ଥି ଭିନ୍ ଭିନ୍ ସାଂସ୍କୃତିକ କାର୍ଯ୍ୟକ୍ରମ, ଆଖଡ଼ା ସମ୍ପର୍ଦା ଠାନ୍ ପାଇଥିବାର ବେଲେ ହରିଦ୍ୱାରନୁ ଆସିଥିବା ନାଗା ବାବା ମାନେ ଭିଲ୍ ଇଥି ସାମିଲ ହେଇଥିଲେ। ଶୋଭାଯାତ୍ରା ବାହାରବାର ଆଘନୁ କ୍ଷେତ୍ରାଜପୁର ଷ୍ଟେସନନ ମହାପ୍ରଭୁ ଶ୍ରୀରାମଙ୍କର ଆଳତି କରାଯାଇଥିଲା। ବ୍ରହ୍ମ ମଣ୍ଡପର ପଣ୍ଡିତମାନଙ୍କର ସହିତ ଜନ୍ମୋତ୍ସବ ସମିତିର କର୍ମକର୍ତ୍ତା ଆଉ ମନ୍ତ୍ରୀମାନେ ଆଳତି କରିଥିଲେ। ଇ ଉଦେ ଗୁଟେ ସଭା ଭିଲ୍ ହେଇଥିଲା। ଜନ୍ମୋତ୍ସବ ସମିତିର ସଭାପତି ପ୍ରଦୀପ ବହିଦାର, କାର୍ଯ୍ୟକାରୀ ସଭାପତି ଗିରୀଶ ପଟେଲ, ଶିବୁ ଅଗ୍ରୱାଲ ପ୍ରମୁଖ ଇଥି ସାମିଲ ଥିଲେ। ଇ ଦୁହି କାର୍ଯ୍ୟକ୍ରମ ଥି କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ, ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ ଆଉ ପଞ୍ଚାୟତ ରାଜ ମନ୍ତ୍ରୀ ରବିନାରାୟଣ ନାୟକ ପ୍ରମୁଖ ଯୋଗ ଦେଇଥିଲେ। ସେନ୍ତା ଶ୍ରୀରାମ ନବମୀ ଅବସରେ ସୁବର୍ଣ୍ଣପୁର ଜିଲ୍ଲାର ଗାଁ ଗାଁନ ରାମ ମନ୍ଦିର ମାନକେ ଭକ୍ତମାନେ ପାରମ୍ପରିକ ପୂଜା ଆଉ ଆଳତି କରିଛନ୍। ଭିନ୍ ଭିନ୍ ଜାଗାନ ରାମାୟଣ ପାଠ ସାଙ୍ଗେ ନାମଯଜ୍ଞ ମାନ ହେଇଛେ। ଜିଲ୍ଲାର ବୀରମହାରାଜପୁର, ଉଲୁଣ୍ଡା, ତରଭା, ବିନକା, ଡୁଙ୍ଗରିପାଲିର ଗାଁ ମାନକେ ରାମଲୀଳା ମାନ ଭିଲ୍ ପ୍ରଦର୍ଶନ କରାଯାଉଛେ। ବୌଦ୍ଧ ଜିଲ୍ଲାର ରାମ ମନ୍ଦିର ମାନକେ ଆଏଜ୍ ରାମନବମୀ ପାଳିତ ହେଇଯାଇଛେ। ବୌଦ୍ଧର ଶ୍ରୀରାମ ମନ୍ଦିର ଆଉ ଦେବଗଡ଼ର 200 ବଛର ପୁରୁଣା ଶ୍ରୀ ରଘୁନାଥ ଜୀଉ ପୀଠ ଠାନେ ନଗର କୀର୍ତ୍ତନ ଆଉ ଖାସ୍ ପୂଜା କରାଯାଉଛେ। ନାରାୟଣ ନଗରର କମଲ ମନ୍ଦିର ଠାନୁ ଶ୍ରୀରାମଙ୍କର ଚଳନ୍ତି ପ୍ରତିମା ନଗର କୀର୍ତ୍ତନ ସାଙ୍ଗେ ପରିକ୍ରମା କରାଯାଇଛେ। ଆପଣମାନେ ଖବର ଶୁନୁଛନ୍ ସ୍ପିକାର ୟୁଟ୍ୟୁବ ଚ୍ୟାନେଲ ଥି। ଓଡ଼ିଆ ପକ୍ଷ 2025 ପାଳନର 6 ନମ୍ବର ଦିନେ ଆଏଜ୍ ସ୍ୱଚ୍ଛତା ଅଭିଯାନ ଆୟୋଜନ କରାଯାଇଛେ। ସାରା ରାଏଜେ ଭିନ୍ ଭିନ୍ ମନ୍ଦିର ଆଉର୍ ଐତିହ୍ୟ ସ୍ଥଳୀ ମାନକର୍ ସଫା ସୁତରା କରାଯାଇକରି ତାର୍ ସ୍ୱଚ୍ଛତାକେ ନେଇକରି ଲୋକମାନକୁ ସଚେତନ କରାଯାଇଛେ। ସମ୍ବଲପୁର ଜିଲ୍ଲାନ ମନ୍ଦିର ଆଉ ଐତିହ୍ୟ ସ୍ଥଳୀ ମାନକେ ସ୍ୱଚ୍ଛତା ଅଭିଯାନ ଜିଲ୍ଲା ପ୍ରଶାସନ ଆଉ ସମ୍ବଲପୁର ମହାନଗର ତରଫୁ ସମଲେଶ୍ୱରୀ ମନ୍ଦିରନ ହେଇଥିଲା। କାର୍ଯ୍ୟକ୍ରମ ଥି ସମଲେଇ ଏଜେନ୍ସି, କୁଏସ୍ ଆଉ ସଫେଇ କର୍ମଚାରୀ ମାନେ ଭାଗ ନେଇଥିଲେ। ସମ୍ବଲପୁର ଜିଲ୍ଲାପାଳ ସିଦ୍ଧେଶ୍ୱର ବଳିରାମ ବୋନ୍ଦର, ସମ୍ବଲପୁର ମହାନଗର ନିଗମ କମିଶନର ବେଦଭୂଷଣ ଆଉ ଡେପୁଟି କମିଶନର ସାନିଟେସନ ଶୁଭଦୀପ୍ତା ମହାନ୍ତି ପ୍ରମୁଖ ଭିଲ୍ ଇ ଅଭିଯାନ ଥି ସାମିଲ ହେଇଥିଲେ। ସୁବର୍ଣ୍ଣପୁର ଜିଲ୍ଲା ପ୍ରଶାସନ ପରିଷଦ ଆଉ ସ୍ୱଚ୍ଛ ଭାରତ ସଂଗଠନ ତରଫୁ ସୁବର୍ଣ୍ଣମେରୁ ଆଉ ରାମେଶ୍ୱର ମନ୍ଦିର ସହିତ ମହାନଦୀର ସ୍ୱର୍ଣ୍ଣପ୍ରୟାଗ ଘାଟ ସଫା କରାଯାଇଛେ। ବୌଦ୍ଧ ଜିଲ୍ଲାର ମନ୍ଦିର ଆଉ ଐତିହ୍ୟ ସ୍ଥଳୀ ମାନକେ ଓଡ଼ିଆ ପକ୍ଷ ପାଳନ ଉଦୟ ସଫେଇ କରାଯାଇଛେ। ଜିଲ୍ଲା ପ୍ରଶାସନ ତରଫୁ ଐତିହାସିକ ହରିହର ପୀଠ ଗନ୍ଧରାଢ଼ି, ବୌଦ୍ଧ ସହରର ବାବା ଚନ୍ଦ୍ରଚୂଡ଼, ବାବା ମାତଙ୍ଗେଶ୍ୱର, ଐତିହାସିକ ପୀଠ ରାମେଶ୍ୱର, ଜଗନ୍ନାଥ ମନ୍ଦିର, ବୁଦ୍ଧ ମନ୍ଦିର, ପରଗଲପୁର ଆଉ ଶ୍ୟାମସୁନ୍ଦରପୁର ଠାନେ ଥିବା ବୌଦ୍ଧ କୀର୍ତ୍ତିସ୍ଥଳୀ ଭୈରବୀ ପୀଠନ ସଫେଇ କରାଯାଇଥିଲା। ଓଡ଼ିଆ ପକ୍ଷ ପାଳନ ଉଦୟ କଳାହାଣ୍ଡି ଜିଲ୍ଲାର ଭିନ୍ ଭିନ୍ ମନ୍ଦିର ଆଉ ଐତିହ୍ୟ ସ୍ଥଳୀ ମାନକେ ଭିଲ୍ ସଫା କରାଯାଇଛେ। ଭବାନୀପାଟଣା ଠାନେ ଜିଲ୍ଲାପାଳ ପାୱାର ସଚିନ ପ୍ରକାଶଙ୍କ ନେତୃତ୍ୱ ଥି ମଦନ ମୋହନ ମନ୍ଦିର ସଫେଇ କରାଯାଇଥିଲା। ଦେବଗଡ଼ ଜିଲ୍ଲାନ ଭିଲ୍ ଜିଲ୍ଲା ପ୍ରଶାସନ ତରଫୁ ପ୍ରଧାନପାଟ ଠାନେ ପ୍ରଧାନ ପାଟଣେଶ୍ୱରୀ ମନ୍ଦିର ଆଉ ଚମ୍ପକେଶ୍ୱର ଶିବ ମନ୍ଦିରନ ସଫେଇ କରାଯାଇଛେ। ସେଆଡ଼େ ଓଡ଼ିଆ ପକ୍ଷ ପାଳନର 7 ନମ୍ବର ଦିନେ ଆଏବା କାଏଲ ବର୍ଣ୍ଣବୋଧ ଉତ୍ସବ ପାଳନ କରାଯିବା। ଭାରତୀୟ ଜନତା ପାର୍ଟିର 45 ନମ୍ବର ପ୍ରତିଷ୍ଠା ଦିବସ ଆଏଜ୍ ଆଉର୍ ଆଏବା କାଏଲ 2 ଦିନ ଧରିକରି ପାଳନ କରାଯାଉଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଭାରତୀୟ ଜନତା ପାର୍ଟିର ପ୍ରତିଷ୍ଠା ଦିବସ ଉଦେ ଦଳର ସବୁ କର୍ମକର୍ତ୍ତାମାନଙ୍କୁ ଶୁଭେଚ୍ଛା ଜନେଇଛନ୍। କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଆଏଜ୍ ସମ୍ବଲପୁରର ସାହସପୁରନ ବିଜେପିର ସ୍ଥାପନା ଦିବସନ ଯୋଗ ଦେଇକରି ଆଏବା 25 ବରଷ ତକ୍ ଓଡ଼ିଶାର ଲୋକମାନଙ୍କର ସେବା କରବାର୍ ଲାଗି ସଂକଳ୍ପ କରବାର୍‌କେ କାର୍ଯ୍ୟକର୍ତ୍ତାମାନଙ୍କୁ ପରାମର୍ଶ ଦେଇଛନ୍। ଇ ଉଦେ ଶ୍ରୀ ପ୍ରଧାନ ସାହସପୁରନ ଦଳୀୟ ପଦଯାତ୍ରା ଥି ସାମିଲ ହେବାର ସହିତ କାର୍ଯ୍ୟକର୍ତ୍ତାମାନଙ୍କର ଘରେ ବିଜେପି ପତାକା ଲଗେଇଥିଲେ। ଛତିଶଗଡ଼ ରାଜ୍ୟପାଳ ରାମେନ ଡେକା ଆଏଜ୍ ସମ୍ବଲପୁର ଆସିକରି ସହରର କଚେରୀ ଛକ ଠାନେ ଥିବା ଆସାମର ବିଶିଷ୍ଟ କବି ଲକ୍ଷ୍ମୀନାଥ ବେଜରୁଆଙ୍କର ସାଧନା ଗୃହ ବୁଲିକରି ଦେଖିଛନ୍। କବିଙ୍କର ସାଧନା ଗୃହକେ ଓଡ଼ିଶା ସରକାର ଯେନ୍ ଭାବେ ସଂରକ୍ଷିତ କରିକରି ରଖିଛନ୍, ସେଟା ଦେଖିକରି ଛତିଶଗଡ଼ ରାଜ୍ୟପାଳ ଖୁସି ଜାହିର କରବାର ସହିତ ସରକାରଙ୍କୁ ଧନ୍ୟବାଦ ଦେଇଛନ୍। ଝାରସୁଗୁଡ଼ାର ଝରଣା ସାହିତ୍ୟ ଆଉ ସଂସ୍କୃତି ପରିଷଦର 8 ନମ୍ବର ବାର୍ଷିକ ଉତ୍ସବ ପାଳିତ ହେଇଯାଇଛେ। ରାଧେଶ୍ୟାମ ପଣ୍ଡାଙ୍କର ଅଧ୍ୟକ୍ଷତା ଥି ହେଇଥିବା ଇ ଉତ୍ସବ ଥି ଅବସରପ୍ରାପ୍ତ ଅଧ୍ୟକ୍ଷ ଡକ୍ଟର ପ୍ରଦୀପ ପଣ୍ଡା, ସୁଭାଷ ଚନ୍ଦ୍ର ନାୟକ, ନରେନ୍ଦ୍ର ପଣ୍ଡା, ମଧୁମୟ ସାହିତ୍ୟର ପ୍ରତିଷ୍ଠାତା ରାଜଶ୍ରୀ ମେହେର ଆଉ ସମ୍ବଲପୁର ବିଇଡି କଲେଜର ଅଧ୍ୟାପିକା ଡକ୍ଟର ମମତା ପ୍ରିୟଦର୍ଶିନୀ ସାହୁ ଅତିଥି ଭାବେ ଯୋଗ ଦେଇଥିଲେ। ଇ ଉଦେ ଡକ୍ଟର ମାଧୁରୀ ମିଶ୍ର, ଡକ୍ଟର କୈବଲ୍ୟ ମିଶ୍ର, ବନମାଳୀ ରାମ, ଆଲୋକ ପାଣିଗ୍ରାହୀ, ତୀର୍ଥବାସୀ ପଟେଲ, ମନୋରଞ୍ଜନ ପଣ୍ଡା, ମଦନମୋହନ କଣ୍ଟା, ରାଧାମୋହନ ପଣ୍ଡା, ତ୍ରୈଲୋକ୍ୟନାଥ ମହାପାତ୍ର ଆଉ ପ୍ରମୋଦ କୁମାର ନାୟକଙ୍କୁ ସମ୍ମାନିତ କରାଯାଇଥିଲା। ଶେଷେ ତ୍ରାହିଲକ୍ଷ ନାଥଙ୍କର ସଂଯୋଜନା ଥି ହେଇଥିବା କବିତା ପାଠୋତ୍ସବ ଥି 50 ଜଣ କବି ଆଉ କବୟିତ୍ରୀ ନିଜେ ଲେଖିଥିବା କବିତା ପାଠ କରିଥିଲେ। ଝାରସୁଗୁଡ଼ା ସହର ସହିତ ସାରା ଜିଲ୍ଲାନ ଆଏଜ୍ ରାମନବମୀ ପାଳିତ ହେଇଯାଇଛେ। ରାମନବମୀ ଲାଗି ଗଲା କାଏଲ ମଙ୍ଗଳ ବଜାର ଶିବଶକ୍ତି ଆଖଡ଼ା, ଭୀମ ଚୌକ ସେନା, ବୁରୋମାଲ ଡିଏକ୍ସ କ୍ଲବ କମିଟି ତରଫୁ ଗୁଟେ ବାଇକ ରେଲି ଝାରସୁଗୁଡ଼ା ସହର ପରିକ୍ରମା କରିଥିଲା। ମନମୋହନ ଏମଇ ସ୍କୁଲନୁ ଗୁଟେ ଶୋଭାଯାତ୍ରା ବାହାରି କରି ସହର ପରିକ୍ରମା କରିଥିବାର ବେଲେ ଇଥି ମଣିପୁର, ଆସାମ, ମହାରାଷ୍ଟ୍ର, କୋଲକାତା, ଦିଲ୍ଲୀ, ମୁମ୍ବାଇ, ଛତିଶଗଡ଼, ସମ୍ବଲପୁର, ବରଗଡ଼, ବଲାଙ୍ଗୀର, ପଦମପୁର ସହିତ ଝାରସୁଗୁଡ଼ା ଜିଲ୍ଲାର କଳାକାରମାନେ ଇଥି ସାମିଲ ହେଇଥିଲେ। ଧର୍ମଶାଳା ଛକନୁ ପୁରୁଣା ବସଷ୍ଟାଣ୍ଡ ମୁଖ୍ୟ ରାସ୍ତାର ଦୁହି ଆଡେ ଅସ୍ଥାୟୀ ଷ୍ଟଲ ଲଗେଇକରି ଭିନ୍ ଭିନ୍ କ୍ଲବ ଆଉ ସଂଗଠନ ତରଫୁ ଥଣ୍ଡା ପିଇବାର ପାଏନ୍, ସରବତ ଆଉ ଜଲଖିଆ ବଣ୍ଟା ଯାଇଥିଲା। ଝାରସୁଗୁଡ଼ା ବିଧାୟକ ଟଙ୍କଧର ତ୍ରିପାଠୀ, ଆଗର ବିଧାୟିକା ଅଳକା ମହାନ୍ତି ଆଉ ଦୀପାଳି ଦାସ ପ୍ରମୁଖ ଶୋଭାଯାତ୍ରା ଥି ସାମିଲ ଥିଲେ। ରାମନବମୀ ଯେନ୍ତା ଶାନ୍ତିର ସହିତ ପାଳିତ ହେବା, ସେଥିର୍ ଲାଗି 2 ଦିନ ଆଗନୁ ପୁଲିସ ତରଫୁ ଝାରସୁଗୁଡ଼ା ସହରନ ଫ୍ଲାଗ ମାର୍ଚ୍ଚ ହେଇଥିଲା। ରାମନବମୀ ଉଦେ ସମ୍ବଲପୁରର ସିଦ୍ଧେଶ୍ୱରୀ ଧର୍ମ ସଂସଦ ତରଫୁ ଆଏଜ୍ ଗୁଟେ ସତ୍ସଙ୍ଗ ହେଇଯାଇଛେ। ସଂସଦର ସଭାପତି ଗୋପୀନାଥ ଷଡ଼ଙ୍ଗୀଙ୍କର ଅଧ୍ୟକ୍ଷତା ଥି ହେଇଥିବା ଇ ସତ୍ସଙ୍ଗ ଥି ଅମୀୟ ପାଣି, ବିଭୂତି ମିଶ୍ର, ସୁଶାନ୍ତ କୁମାର ପଣ୍ଡା, ଜନ୍ମେଜୟ ବାବୁ, ସବିତା ମିଶ୍ର ଆଉ ସୁଶ୍ରୀ ମେହେର ପ୍ରମୁଖ ଯୋଗ ଦେଇକରି ବଶିଷ୍ଠ ରାମାୟଣ ଉପରେ ଆଲୋଚନା କରିଥିଲେ। ରାଏଜର ଆଠଟା ଜିଲ୍ଲାନ ଆଏବା 24 ଘଣ୍ଟା ଭିତରେ ଘଡ଼ଘଡ଼ି ସାଙ୍ଗେ ଧୁକା ଗର୍ଡି ଆଉ ସାମାନ୍ୟ ବର୍ଷା ହେଇପାରେ। ସେନ୍ତା ଆଏବା କାଏଲନୁ ରାଜ୍ୟର ବଡ଼ଭାଗି ଜାଗାନ ତାତି 2ନୁ 3 ଡିଗ୍ରୀ ତକ୍ ବଢ଼ବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ଆଏଜ୍ ରାଏଜର ସବୁନୁ ଜହ ତାତି ବୌଦ୍ଧନ 42 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଛେ। ଆଜିର ଖବର ଇନ ଶେଷ ହେଲା। ଆପଣଙ୍କର ଇଲାକା ଥି ହେଉଥିବା ସଭା ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ୍ ନମ୍ବର 9437348018କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ୍ କରବାର୍ ଲାଗି ଆମର୍ ୟୁଟ୍ୟୁବ ଚ୍ୟାନେଲକେ ଲାଇକ୍, ସେୟାର ଆଉର୍ ସବସ୍କ୍ରାଇବ କରବାର୍ କେ ଅନୁରୋଧ। ଆଏବା କାଏଲ ଖବର ଫେର୍ ଶୁନି ପାରବେ ରାତି 9 ବଜେ। ଜୁହାର।